ନି ବୁଆ, ମତେ 10,000 ଦେ, ମୁଇଁ ନି ଦିଏ ବୁଆ। ନାଇଁ ବୁଆ, 10,000 ଦେ, ନାଇଁ, ଧର, ନାଇଁ, ଧର। ନାଇଁ, ନାଇଁ, 10,000 ଦେ। ମାନେ ଆଜି ଆମେ ଯାଉଛୁଁ ଗାଧି ନଏଦ୍କେ, ଯେନ୍ଟା ଆଜିକା ରାଖୀ ପୂର୍ଣ୍ଣିମାରେ ଆଜି ଯାଉଛେଁ ମିଲୁର୍ ପିଲାର୍ ସାଙ୍ଗେ, ଏଇଟା ଯେନ୍ ଦେଖୁଛ, ଗାଧଲା ସାଙ୍ଗେ ସାଙ୍ଗେ। ତ ଆମେ ଯେନ୍ତା ଦେଖନୁ ତମକେ ମନକେ ଦେଖୁଛେଁ ନଏଦ୍କେ, ଯେନ୍ଟା ନଏଦ୍କେ ଆମେ ପହଞ୍ଚି ସାରନୁ ନା, ନଏଦ୍ର ରାସ୍ତା ଏଇଟା ଯେନ୍ଟା ଯାଉଛୁଁ ଆମେ ମାନେ। ଆର୍ ଏଇଟା ନଦୀ ଯେନ୍ଟା ପାଏନ୍ ଟିକେ ଟିକେ ଯାଉଛେ ଏବେ, ଆର୍ ଖରା ମାସେ ବହୁତ କମ୍ ଟିକେ ଯାଏସି। ଯେନ୍ଟା ଦେଖୁଛ ଏଇଟା ନଦୀର୍ ପାଏନ୍ ଫୁଲ୍ ହିସାବେ ନି ଆବାର୍ ତାଲି, ଆର୍ ଆମେ ନଦୀକେ ଯିବାର ରାସ୍ତାନୁ ଉତରି ପକାମୁ ଏଛନ୍ ଇ ରାସ୍ତାନୁ ଉପରେ ଉତରିଲା ପରେ ଆମେ ଏଛନ୍ ଗାଧମା, ଯେନ୍ଟା ଦେଖେଇଦେମି ତମକେ ମନକେ। ତ ମୁଇଁ ଗାଧମି କେନ୍ତା କରି, କାଁ ହେଲା ଏ ଜାନଛ କେଁ? ଆଜିକା ରାତି ରାଖୀ ପୁନି, ଯେନ୍ଟା କି ତମେ ଗାଧି ଗୁଧା କରି ରାଖୀ ପିନ୍ଧସନ୍ ବୋଲିକରି କହେସନ୍। ତ ଆମେ ଏଛନ୍ ଗାଧମୁ, ଯେନ୍ଟା କି ତମକେ ମନକେ ଦେଖେଇ ଦଉଛେଁ। ଆର୍ ଗାଧି ସାରଲା ପରେ ମୋର୍ ନଜାରା ଏନ୍ତା ଅଛେ, ଏଟା ପପୁନ୍ ସାର୍ ବତାଲି ମିଲୁ। ତ ଗାଧି ସାରନି ନା ମୁଇଁ, ଆର୍ ଯିମା ଏଛନ୍ ଘରକେ। ତ ଚାଲୋ ଯିମା ଏଛନ୍, ଏନ୍ ତକ୍ ଦେଖ ଲାଷ୍ଟ ତକ୍ ଭିଡିଓକେ। ଗାଧି ଯାଉଛେଁ ଏଇଟା ତାର୍ ସାଙ୍ଗେ, ଯେନ୍ଟା କି ପପୁନ୍ ବଲସନ୍ ଆର୍ ମିଲୁର୍ ପିଲା ବି ବଲସନ୍। ଆର୍ ଆମେ ଯିମା ଏଛନ୍ ଗାଧି। ନି ଗାଧି କର ଏଛନ୍ ପଲେଇ ଆସିଛେ ପପୁନ୍, ମୁଇଁ ଗାଧି କର ଆସିଛେଁ। ଆର୍ ଗାଧଲାଟା ଏଇଟା ଦେଖ। ଏ ମା ଗୋ, ଏନ୍ତା ଦୁଟା ଖେଚ୍ କେନ୍ ଖୋଉଛେ ଯେ କିଏ ଜାନେ। ଚାଲ ଏନ୍ ତକ୍ ଦେଖମା ରାଖୀ ପିନ୍ଧବାର୍ ତକ୍କେ। ତ ଏଇଟା ଯେନ୍ ଦେଖୁଛ, ଏଇଟା ଆମର୍ ପୁରା ଆରି ମତେ ରାଖୀ ପିନ୍ଧେଇ ଆସିଛେ, ଯେନ୍ ତମକେ ମନକେ ଦେଖାମି। ଏ ମୋର୍ ବହେନ୍ ଆସିଛେ ରାଖୀ ପିନ୍ଧେଇ, ତମେମାନେ ଦେଖ ଏଇଟା। ଆର୍ ରାଖୀ ପିନ୍ଧବାରଟା ତମକେ ମନକେ ଦେଖାମି। ଆର୍ କେନ୍ତା ଏଇଟା ଗୁରସ୍, ଯେନ୍ଟା ଅମୁଲ ଗୁରସ୍ ଭଲିଆ ଦିଶୁଛେ, ଏଥିରେ ମିଠା ଅଛି, କାଣା କାଣା ଯେ କିଏ ଜାନେ। ଆରୁ ଗୁଟେ କେନ୍ ଗଲା? ତ ଯେନ୍ ମାନେ ମତେ ରାଖୀ ପିନ୍ଧାବେ ସେମାନେ ଆସିଛନ୍। ଏଇଟା ଦେଖ, ଏତେ ଏତେ ପଇସା ପାଇଲେ ନା, ଆର୍ ଡିବ୍ରି ଭଲିଆ ସେ ସଲତା ଜଲା ହେଇଛେ, ଯେନ୍ଟା କି ତମେମାନେ ଦେଖୁଛ, ଆର୍ ବେଲପତର ବି ଲାଗିଛେ। ଏଛନ୍ ଧୁଇଲେ ଗୋଡ଼, ଆର୍ ଏଛନ୍ ପିନ୍ଧାବେ ମତେ ରାଖୀ, ଯେନ୍ଟା କି ତମକେ ମାନେ ଦେଖାମି। ତମକେ ମନକେ ପହେଲା ଟିକା ମଖଉଛନ୍, ଯେନ୍ଟା କି ତମେମାନେ ଦେଖୁଛ। ଟିକା ମଖେଇ ସାରଲା ପରେ ରାଖୀ ଲଗାସନ୍ କି ରାଖୀ ପିନ୍ଧାସନ୍ ଯେ ସେଟା କହିବାର ତମର ରିବାଜରେ କେନ୍ତା କରସନ୍ ଯେ କିଏ ଜାନେ। ଏଇଟା ଯେ ଦେଖୁଛ, ଏଇଟା ମୋର୍ ବହେନ୍ ଗୁଟେ, ଯେନ୍ଟା ସେଟା ବି ମୋର୍ ବହେନ୍, ଏଇଟା ବି ମୋର୍ ବହେନ୍। ଇତାର୍ ନାନୀ ମତେ ରାଖୀ ପିନ୍ଧେଇ ଆସୁଥିଲା ଆଘ, ଏଭେ ମାନେ ନି ଆବାର୍ ତାଲି। ଏଭେ ନି ଆବାର୍, କେ ଜାନେ କେନ୍ତା ହେଲା ଯେ। ତମେ ମାନେ ଦେଖୁଛ ଇ ମନକେ। ଆର୍ ଲାଷ୍ଟ ତକ୍ ଦେଖବ, ଏଣ୍ଡ ତକ୍ ସେ ଭିଡିଓ ବି ମଜା ଲାଗ୍ବା, କାଁ ହେଲା ଯେ କିଏ ଜାନେ। ତମକେ ମନକେ ମୁଇଁ ଦେଖଉଛେଁ ଲାଷ୍ଟ ତକ୍, ଖୁବ୍ ମଜା ଲାଗ୍ବା ହେଥିର୍ ଲାଗି। ତ ରାଖୀ ପିନ୍ଧା ହଉଛେ ମୋରଟା। ତ ତମେ ମାନେ ରାଖୀ କେତେଟା ପିନ୍ଧସ, କେତେଟା ଲୋକ୍ ପିନ୍ଧସନ୍ ଯେ କମେଣ୍ଟ ଟିକେ କର, ତମେ ମାନେ ଜଲ୍ଦି ଭିଡିଓକେ ଦେଖୁଛ ବଏଲେ। ତ ରାଖୀ ପିନ୍ଧି ସାରଲା ପରେ ଏଛନ୍ ଆମେ ଦେମୁ ପଏସା ପତର୍, ଆରୁ ଆମେ ଯିମା ଏଛନ୍ ଆର୍ ଗୁଟେ ବହେନ୍କେ ଦେଖି। ଆର୍ ଗୁଟେ ବହେନ୍ ବି ଆସ୍ବା, ଯେନ୍ଟା ରାଖୀ ପିନ୍ଧି ତମକେ ମନକେ ଦେଖାମି ମୁଇଁ। ତମକେ ମାନେ ଦେଖି ସାରଲା ପରେ ଲାଇକ୍ ଆର୍ ସବସ୍କ୍ରାଇବ୍ କରବାଟା ନି ଭୁଲବ, କାଁ ହେଲା ଯେ କିଏ ଜାନେ। ତମେ ମାନେ ଲାଇକ୍ କଲେ ମୋର୍ ଫଲୋଅର୍ ଟିକେ ବଢ଼ବା ଆର୍ ଭ୍ୟୁ ଟିକେ ବଢ଼ବା। ଆର୍ ଯେନ୍ ମାନେ ଲାଇକ୍ କରିଛ ସେମନକେ ବି ଦେଖେଇ ଦଉଛେଁ, ଏନ୍ତା ମିଠା ଖାଇବ, ଯେନ୍ଟା କି ତମେ ମାନେ ଦେଖୁଛ, ଏଛନ୍ ମତେ ଦେବା ମୋର୍ ବହେନ୍ ମିଠା। ତ ଇ ମିଠା ମାନେ ଯେନ୍ ମାନେ ଖାଇବାକେ ଚାହୁଁଛ ବୋଲେ ମତେ ବି ଲାଇକ୍ ଆର୍ ସବସ୍କ୍ରାଇବ୍ କରବାଟା ନି ଭୁଲବ। ଏଇଟା ଯେନ୍ ଦେଖୁଛ, ଏଇଟା ଆମର୍ ଘର୍ ଉପରେ କରୁଛନ୍, ଯେନ୍ଟା ଏଇଟା ମୋର୍ ବହେନ୍ ମାନେ, ଯେନ୍ଟା ତମକେ ମନକେ ଦେଖାମି, ଏଇଟା ମୋର୍ ବହେନ୍, ଏଇଟା ମୋର୍ ବହେନ୍ ମାନେ, ଆର୍ ଏଇଟା ମିଠା, ଯେନ୍ଟା ମୁଇଁ ଖଉଛେଁ। ରାଖୀ ପିନ୍ଧାବାକେ ଆର୍ ଜଣେ ବି ଆସିଛେ, ଯେନ୍ଟା ଛୁଆଟା ଗୁଟେ ମୋର୍ ବହେନ୍ ଗୁଟେ, ତ ଦେଖଉଛେଁ ସେମାନକେ ବି। ମତେ ଆଜି ପିନ୍ଧେଇ ଆସିଛେ ମୋର୍ ବହେନ୍ ଗୁଟେ, ଯେନ୍ଟା ସାନଟା କେତେ 5-6 ବରଷ ହଉଥିବା, ତମକେ ମନକେ ଦେଖଉଛେଁ। ସେ ଏଡ଼େ ଛୋଟ କରି ବି ରାଖୀ ପିନ୍ଧେଇ ଆସିଛେ, ତ ତାର୍ କାଜି ଲାଇକ୍ ଗୁଟେ କର। ଆର୍ ଦେଖ ଆସିଛେ ସେ ବି, ଏଇଟା ମୋର୍ ବହେନ୍ ଅଙ୍କିତା, ତାର୍ ନାଁ ଅଙ୍କିତା ଏ କେ ଜାନେ, ଅଙ୍କିତା ବୋଲେ ତ ଲାଗୁଛେ, ତାର୍ ନାଁ ବି ମୁଇଁ ନି ଜାନଥେ। ଏଇଟା ଦେଖ, ଏଇଟା ସେ, ଏଇଟା ଆମ୍ କାକା। ପଏସା ଦେଖୁଛ ତ, ମାଲେ ମାଲ୍ ହେଇଗଲାନ। ଆର୍ ରାଖୀ ପିନ୍ଧାବାରଟା ଦେଖୁଛ। ଆର୍ ଏଇଟା ଅଛେ, ଆମ୍ମା ଆସିଛେ। କର ଦାଦାକେ। ଇନେ ରହ, ଇନେ ରହ, ରହ, ରହ। ଇନେ ରହ, ଇନେ ଦେଖା ହ। ତ ସେ ବହେନଟା ନି ଜାନବା ଯେ ଟିକେ ମୋର୍ ମା ଟିକେ ଟିକେ ଶିଖେଇ ଦଉଛେ। ତ ଦେଖ ଲାଷ୍ଟ ତକ୍ ଏଇ ଭିଡିଓକେ ତମେ ମାନେ। ମଖାରେ। ଫୁଲ୍ ଗୁଟେ ଖୁଚି ଦେ। ବସ୍। ଇଟା ଗୁଟେ ମଖେ ଦେ। ଇଟା ମଖା ତାଲି ଆଉ। ଇନେ ମଖା। ନେ, ନେ, ନେ। ମୋର୍ ମା କେନ୍ତା ଶିଖୁଛେ ଦେଖୁଛେ ରାଖୀ କର। ହଁ, ହଁ, ହଁ। ଦୁଇଟା ଟିକା ଛୁଆ ଲୋକେ କରିବି ଦେଖ। ଇଟା ରାଖୀ ବାନ୍ଧ। ମତେ ଲମା ଦେ। କେନେ ବାନ୍ଧସନ୍ ଏଟା? ହାତେ। ଜାନିଛି, ଜାନିଛି। ଠକା। ଏଡ଼େ ଠକା ବେଟା। ଠକା। ଏଡ଼େ ଠକା। ତ ଏନ୍ତା ରାଖୀ ବାନ୍ଧସନ୍। ଛାଡ଼ି ଦେନା, ଗଠା ବିନା। ଏଡ଼େ, ଏଡ଼େ, ଏଡ଼େ। ଗୋଠା ଦେଖ। ଦେ, ଦେ, ମିଠା ଦେ, ଦେ। ଟୁଣେ ଦେ, ଟୁଣେ ଦେ, ଟୁଣେ ଦେ। ଜୁହାରଟେ କରିଦେ, ଜୁହାରଟେ କରିଦେ। ଜୁହାରଟେ କରିଦେ, ମୁଡ଼ିଆଟେ ମାରିଦେ। ମୁଡ଼ିଆଟେ ମାର। ରହ ରେ, ଧରା ଧରି ଦିଅ। ହଁ, ଠିକ୍। ଏନେ ଠକା, ତୋର ବାପା ଠକା। ତ ଫେର୍ ଗୁଟେ ଆସୁଛେ ମୋର୍ ବହେନ୍ଟେ ଯେ ନାଇଁ। ଅଧା ତ ବହେନ୍ ଜାନେ ଟିକେ ରହ। ଏ ବହେନ୍ ଗୁଟେ, କହିଦେ ଟିକେ। ଲାଜ ହଉଛେ ଆର୍ ମତେ ପିନ୍ଧେଇ ଆସୁଛେ, ଦେଖୁଛ ତ। ଏଇଟା ମୋର୍ ଭାଇ ମାନେ। ଏଇଟା ଗୁଟେ ମୋର୍ ଭାଇ। ଆର୍ ଏଇଟା ଗୁଟେ ମୋର୍ ଭାଇ। ଆରେ। ହେଟା ବି ମୋର୍ ଭାଇ, ଦେଖ ଲାଜ ହଉଛେ ମୋର୍ ଭିଡିଓ ଥି ଆବାର୍ କାଜେ। ରାକ୍ଷୀ ବନ୍ଧା ଯାଉଛେ ଦେଖ। ଆର୍ ଟିକେ ତାନୁ ଭିଡିଓ ବନାବ। ଆର୍ ଫେର୍ ଗୁଟେ ଆସୁଛେ ଦେଖୁଛ, ହେଟା ମୋର୍ ଭାଇ ମାନେ ବି ଆସୁଛନ୍। ଯେ ଭାଇ ନି ବହେନ୍, ଟିକେ ରହ, ଟିକେ ରହ। ଆରେ ଇ ଯେନ୍ ଦେଖୁଛ ରାକ୍ଷୀ ଏନ୍ତା ତୁଡ଼େ ବାନ୍ଧୁଛେ ଯେ କି ଜାନେ ବହୁତ ଟେଟ୍ ଲାଗୁଛେ। ରାକ୍ଷୀ ବଢ଼ିଆ ବାନ୍ଧୁଛେ, ଲେକିନ୍ ଭଲ୍ ଲାଗଲା ତାର୍ ରାକ୍ଷୀ ଟିକେ। ତ ତାର୍ ଲାଗି ବି ଲାଇକ୍ ଆର୍ ସବସ୍କ୍ରାଇବ୍ କରିଦେବ। ଆର୍ ଇ ମନରେ ଦେଖ, ସେ ବହେନ୍ ବି ମତେ ରାକ୍ଷୀ ବାନ୍ଧବାର୍ ଲାଗି। ଆଇ ତାର୍ ନାଁ ଲିପ୍ସା ବି ଆସୁଛେ। ଆଉ ମତେ ବୋଲେ ଦେଖ, ଲାଇକ୍ କର, ଲାଇକ୍, ଲାଇକ୍। ଆଦେ, ଢୁଲେ ଦେଲା। ଲାଇକ୍ କର, ଲାଇକ୍ କର। ଇଟା ଦେଖ, ଇଟା ଗୁଟେ ବହେନ୍, ଇଟା ଗୁଟେ ବହେନ୍, ଇଟା ବି ଆସୁଛେ। ଆଇ ମାନେ ରାକ୍ଷୀ ପିନ୍ଧୁଛନ୍। ଆର୍ ମତେ ମିଠା ଗୁଟେ ଦେଇଛନ୍ ଯେ ନାଇଁ ଖାଇବାର୍ କାଜେ। ଆଇ ମାନେ ରାକ୍ଷୀ ପିନ୍ଧା ଟିକେ ଦେଖ। ଲାଇକ୍ କର, ଲାଇକ୍। ଆରେ, ଫଟୋ କର। ତ ଆମକେ ପିନ୍ଧୁଛେ ରାକ୍ଷୀ, ଯେନ୍ଟା କି ତମେମାନେ ଦେଖୁଛ, ଉଲ୍ଟିଆ ପୁଲ୍ଟିଆ ନି ପିନ୍ଧାବାର୍, ସିଧା ସିଧା ପିନ୍ଧୁଛେ, ଯେନ୍ଟା କି ତମକେ ମନକେ ଦେଖଉଛେଁ ଇଟା। ଆର୍ ରାକ୍ଷୀ ପିନ୍ଧି ସାରଲା ପରେ ଆମେ ଯିମା ଏଛନକା ତମକେ ମନକେ ଦେଖାମି ମିଠା କେ। ଇଟା ଯେନ୍ ଦେଖୁଛ, ଇଟା ମିଠା, ଯେନ୍ତା ମିଠା ସ୍ୱାଦ୍ କରୁଛେ ହେନ୍ତା ହି ଲାଗ୍ବା। ଆର୍ ମିଠା ତ ଭଲ୍ ଲାଗଲା ମତେ। ତମକେ ମନକେ ଭିଡିଓ କେନ୍ତା ଲାଗୁଛେ ଯେ ହେଟା କମେଣ୍ଟ କର। ଆର୍ ପଇସା ଦେଖ କେତେ ଧରିଛେ ତାର୍ ପାଖେ। ଆର୍ ଇ ଯେନ୍ ଦେଖୁଛ, ଇଟା ଏବେ ବହେନ୍ ଗୁଟେ ଇ ଏଛନ୍ ଲଗାବା ଆମକେ। ହେ ଆଳେ ହରେ ଗୁଟେ ନାଇଁ ହିଅ। ହଁ, ଫଟୋ କରେ ଧନୁ। ଫୁଲ ଗୁଟେ ଗୁଟେ ଗୁଜି ଦେ। ଦେଖ, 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 ପଇସା। ତିନ୍ ଲୋକକେ ତିନ୍ଟା ଧର ଫୁଲ। ହଁ। ଇଆଡ଼େ ଦେଖା ରେ ଭୁସ୍କା ଭଲସେ। ଲାଇକ୍ କର। ଟିକେ ଡାକି ଦଉଥିନି, ବାବା ଆଇନି ଉପରେ କରି। ହଁ, ଟିକେ ଆଗେ ମତେ ଦେଲେ। ମିଠା। खाता है मीठा। हम फिर कहाँ खाएंगे मीठा? ନାଇଁ କରେ। ନାଇଁ ଦେ ରେ ହେନ୍ତା ଲୁକି। ଆର୍ ଗୁଟେ ଦାଦାକେ। ହଁ, ମିଠା ଗୁଟେ ଗୁଟେ ଖାଇଦେ। 10, 10। ରାକ୍ଷୀ ପିନ୍ଧଉଛେ ଏଟା ଚୁମକି। ଚୁମକି ରାକ୍ଷୀ। ଆର୍ କାର କାର ରାକ୍ଷୀ ଦେଖ କେତେଟା ହେଲାନା, ଏକ, ଦୁଇ, ତିନ୍, ଚାର୍, ପାଞ୍ଚଟା। ମୋର୍ ଥି ବି ଅଛେ କେତେଟା ଏ। ଇବା ମୋର୍ ଥି ଚାରଟା ହେଇଛେ, ନି ବାନ୍ଧବାର୍ ତାଲି। ଏଇଟା ଦାନନ୍। 70-80ଟା ଲାଇକ୍ କର, ଯେନ୍ ମାନେ ଦେଖୁଛ ଏଇଟା। ଏନ୍ତା ରାକ୍ଷୀ ବାନ୍ଧସନ୍, ଯେନ୍ତା ବାନ୍ଧିଛନ୍ ଯେ ନି କହନା, ଲିମ୍ ଗଛ୍ କେ ଯେନ୍ତା ବାନ୍ଧସନ୍। ପେଣେ ହେଲାନା, ଯେତେଟା ଏଇଟା ଦେଇଛନ୍, କାଲକେ ପଇସା ଫିରାବେ, ଆର୍ ମୋରଟା ମୁଇଁ ଖୁଲି ଖୁଲା ଦେମି ବୁଆ। ଚନ୍ଦ୍ରସେନା ବି ଆସିଛେ ରାକ୍ଷୀ ବାନ୍ଧବାର୍ କାଏଁ। ଏଇଟା ଯେତେଟା ଦେଖୁଛ ରାକ୍ଷୀ, କାଲକେ ଏଟା ଖୁଲି ଖୁଲା ଦେଲେ ପଇସା ଫିରାବ। ଆର୍ ଏଇଟା ଆମର୍ ପଡ଼ା, ଯେନ୍ଟା ଦେଖୁଛ ଚମକୁଛେ ଆମର୍ ପଡ଼ା ଆଜିକା। ଆର୍ ଇନ ରାକ୍ଷୀ ବନ୍ଧା ହଉଛେ ଆମର୍ ଘର୍ ଉପରେ। ଏଟା ଦେଖୁଛ ତ ଭୁସାଙ୍ଗ। ଦେଖ ସାର୍ଟ ପ୍ୟାଣ୍ଟ, ସାର୍ଟ ପ୍ୟାଣ୍ଟ ଦେଖ। ଯା, ଛିନି ଯା। ର, ର, ର। ଏନ୍ତା କର, ହେଟାକେ ଠକା। ହେଟାକେ ମୋର୍ ଆଡ଼େ ଠକା। ସେଇକେ ଠକା। ମନକେ ମୁଇଁ ଦେଖସୁଁ ବହେନ୍ ବୋଲି କରି ଇଟା ମାନେ ସେ ପେତେନ୍ ମାନେ ଯେ ନାଇଁ ଦେଖୁଛ ତମେ ଆର୍ ଫଟୋ ହେବାକେ ଆସିଛନ୍। ଆର୍ ଇଟା ଦେଖୁଛ, ମୋର୍ ବହେନ୍ ମାନେ ଯେନ୍ଟା କି ତାଙ୍କ ଘର୍ ହେଟା, ଆର୍ ଇଠାନକେ ବାଡ଼ା ଡେଇ କରି ଆସିଛନ୍, କେ ଜାନେ କାଁ କାଣା 500-400 ମାଙ୍ଗବ ବୋଲିଆ ଲାଗୁଛେ। ରାକ୍ଷୀ ପୁନି, ରାକ୍ଷୀ ପୁନି। ଦଦା ଭିକାରୀ ହେଲା ଆର୍ ବହେନ୍ ଶିକାରୀ ହେଲା। ଦଦା ଭିକାରୀ ହେଲା ଆରୁ ବହେନ୍ ଶିକାରୀ ହେଲା। ଦେଖୁଛ, ରାକ୍ଷୀ ପୁନି ଦିନେ ତ ଆସିଛନ୍। ଆର୍ ରାକ୍ଷୀ ପିନ୍ଧାବେ ତମକେ ମନକେ ଦେખાମି ଭିଡିଓ ତି। ଚାଲ, ଚାଲ, ଚାଲ। ଫ୍ରିଜର ପାଏନ୍ ଆନିକରି ଆସିଛେ କେଁ ଇଟା, ଥଣ୍ଡା ଥଣ୍ଡା ଲାଗୁଛେ ଯେ। ମୁଇଁ ସବକର୍ନୁ ବଡ଼ ଅଛେଁ, ଯେତେ ନି ବୋଇଲେ ହେଲେ ମତେ ଆଗ ମଗାବ। ଆଁଖି ଆଁଖି ପକେଇ ଦେଲା ନା ରେ, ଇଟା କାଁ ବଲବେ ଲୋ? ରାକ୍ଷୀ, ରାକ୍ଷୀ। କିଏ? କାଁ ଜଲେବି ଦଉଛୁ ତ? ମୋର୍ ଡାଲା ସବୁ ମେଟ ଦେନି ମୁଇଁ। ଖାଲି ଗୁଟେ ଅଛି। ତୋର ମୁହାଁ ମାନେ। ସେନେ ପଇସା କେତେ କେତେ ନେବ? 500। 500 ଟଙ୍କା। ଇନେ ପଇସା ନି ନ, ନାଇଁ ରେ, ନାଇଁ। ଆରେ, 500 ଟଙ୍କା ଅଛେ। ରାକ୍ଷୀ ଭଲଟା ଗୋଟେ ପିନ୍ଧାବୁ ଆମରଟା। କେନ୍ତା ଦେଖ। ଶନିବାର ଦିନ ଅଣ୍ଡା ଖାଇଲେ ପାପ ଲାଗ୍ବା କି ନି? ଲାଗ୍ବା ଯେ। ହଁ, ଟିକେ ଦେଖିଦେ। ମୁଇଁ ରାକ୍ଷୀ ବାନ୍ଧୁଛେ, ମତେ ପଇସା ଦେବା, 1000 ଟଙ୍କା ସାର୍ଟ ଘିନିମି। ଖାଇବୁ, ଏ ଖାଇବୁ। ଏ, ମତେ ନି ମିଶେଇ ନ, ହେଁ? କାଲକେ ରାକ୍ଷୀ ଫିରେଇ ଦେମି, ଗାଇସ୍। ଇରା ପଇସା ଫିରେଇ ଦେବା ନ, ଯେତେ ଦେଇଥିଲେ। ଯେନ୍ତା ହିସାବେ ବାନ୍ଧୁଛେ ଯେ ଖୁଲି ନି ହେବା ବୋଲି ପଇସା ଫିରେଇ ଦେମି ବୋଇଲା କେ ଦେଖୁଛ କେଁ? ଏ ବୁଆ। ଏ, ବତି ମୋର୍ କାନଟା ପକେଇ ଦେବୁ। ଏ ମା ଗୋ। ଆଉ କୁବେ? କିଏ? ମୁଇଁ କେ? ଏଟାକେ ବାନ୍ଧି। ନା, ଏଟାକେ। ହେଟା ନି ମାନ ନ, ଏଟାକେ। ଭୁଇଆ, ଆଇସ୍ କରମୁ ଆମେ। ଏଟା ରିଡିମ୍ କରିଦେମୁ। ତେ ଫ୍ରି ଫାୟାର ଖେଲବା ସାଙ୍ଗେ ରିଡିମ୍ କର। ପହ୍ଲା ଜଗେ ଯିବୁ କେଁ ଗା? ଆମ ଘରନେ ଆସିଛେ ବୁଟି। କେତେ ହେଲା ନା? 100, 200, 300, 400, 500, 600, 10,000ର ରାକ୍ଷୀ ପିନ୍ଧିଛେଁ। ତୋରଟା କେତେଟା ରାକ୍ଷୀ ହେଲା ନା? ମୋରଟା ହେଲା ନା ତ। ମୋରଟା ଛଅଟା ହେବା। ଗୋଟେ ହେଲା ରଖିଦେଇଛେ। ମୋରଟା ଚାରଟା ହେଇଛେ। ମିଠା ରେ। କେଚ ରେ। ମିଠା ରେ। ଖୁଆଇ ଦେ। ଦେଖୁଛ ତ? ଜାନିଛେ, ଜାନିଛେ ଟିକେ ଯେମକେ ଯେମକେ ଟିକେ ଜାନିଛେ। ନାଇଁ, ନାଇଁ, ଆମେ ଏଟାକେ ମିଠା ଖୁଆଇ ଦଉଛୁ। ଏଇ ତ ମୁହଁ ପିଆଜ ଖାଇ ଦେଇଛେ। ଏ ରେ, ଆନ ରେ। ଇଟା କାଣା ଇଟା ଗୁହୁ ବନିଆ ଲାଗୁଛେ ଯେ ନାଇଁ ଲଗଉଛେ ଯେ। ଏ ରେ, ଆର୍ ମତେ ଜୁହାର ନି କରବାର୍। ତୁଇ ଆମର୍ ନୁ ସାନ୍ କିନି, ହେନ୍ତେ ସାନ୍ ଲୋକ୍ ଜୁହାର କରବାଟା ପାପ୍ ଏ ମାନେ। ଆର୍ ମତେ ଜୁହାର ନି କରବାର୍ ଯେ ଘିନି, ଇତାର୍ ଘିନି। ଆରେ, ଇଆଡ଼େ ଆ ପାଖିଆ, ମରୁଛି। ଏ, ଇଟା ନି ଛାଡ଼ବୁ ଗା। ଆମେ ହି ହା ମିଠା ଖାଇଛୁ ଆମେ କଣ? ଗୁଡ଼େ କେ ବାନ୍ଧ ଦେଲେ ହେ ଲାଗତା ଯେ। ଗୁଡ଼େ ବାନ୍ଧ ଦେବା ପରେ। ହଁ ରେ, ଇ ଯେ ମିଠା ଫିକି ଦଉଛି। ଥୁଇ ଦେ ତାହେଲେ। ଏ, ମୁଇଁ ଯାଇ କେତେ ଟଙ୍କା ଜାଣିଛୁ କେଁ? ଇଟା 500 କେତେ ଗୁଟେ ଯେ କେଜି। କେଜି 300। ନାଇଁ ସେ 500, ଆମେ କାଲି ନ ପଚରାନୁ। 400, 400। ଏ, ଜୁଆ ଜଲବା ଦେଖ ତୋରେ ଦି। ମରବୁ ନହେଲେ। ହେନ୍ କେଜି ଦି ତୁ, 200 ଟଙ୍କା କ୍ଷୀରମନ। ଆନ୍ ଭଲ କରି ବାନ୍ଧ। ଭଲ କରି ବାନ୍ଧ। ଏଇଟା ବାନ୍ଧ। ଓ ଭାଇ, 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 ପଇସା, ପଇସା। ଚାଲ ମହାକାଲ। ହେ, ଆମର ରେ ପେଲି ଦେ, ଧର ଦେ। ଆ ଦେ, ମୋ କାହିଁ ଦେ। ଏଇଟା ଆମିଲ କହିଛେ ବୁଆ, ମୁଇଁ କହିମି। ଆମିଲ କହିଲେ ହେଟା ବଢ଼ିଆ ଲାଗବା ନା। କରଲାର ଦେ। ଏ 500 ଟଙ୍କା। ଏ ମା, କେତେ ବର୍ଷ ତଳେ ଆଉଛେ 500 ଟଙ୍କା। ନି ବୁଆ, ମତେ 10,000 ଦେ, ମୁଇଁ ନି ଦିଏ ବୁଆ। ନାଇଁ ବୁଆ, ଧର, 10,000 ଦେ, ଧର, ଧର। ନାଇଁ, ନାଇଁ, 10,000 ଦେ। କାର୍ 10,000 ଦେବି? ଦେ, 2500 ଦେ। ନାଇଁ, ନାଇଁ, ଧର, ଧର ନା, ଧର। ନାଇଁ, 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 ଧର ନା। ବୁଆ, ଆମେ ନି ହେଲେ। କାଲକେ ଦେବୁ ନା? ଧର ବୁଆ, ଧର ତୁଇ 10,000, ଯା, ଯା ନା, ଯା, ବାଟେ ବାଟେ ଯା। ଯା ନା, ବାଟେ ବାଟେ ଯା। ଯା। ବୁଡ଼େଇ ଦେଲା ରେ 10,000। ମା ହାକେ 10,000 ରାକ୍ଷୀର, ଗୁଟେ ରାକ୍ଷୀର 10,000 ବେଲେ। ଏ ମା ଗୋ, ମୋର୍ 10,000 ଦେ ରେ ବୁଆ। ମୋର୍ ମା ମତେ ଘିନ୍ ଦେବା ନା।